ଜନତା ଦଲର, ବିଜୁ ଜନତା ଦଲର ବରିଷ୍ଠ ନେତା, ଅଭିଜ୍ଞ ନେତା, ଯେ କି ଓଡ଼ିଶା ପ୍ରଦେଶର ନିଜେ ନିଜକେ ଚାଣକ୍ୟ ବୋଲିକରି ପ୍ରସିଦ୍ଧି ଲାଭ କରିଥିବାର ବିଜୁ ଜନତା ଦଲର ନେତା ପ୍ରସନ୍ନ ଆଚାର୍ଯ୍ୟ ବିଧାନସଭା ଭିତରେ ତଥା ବାହାରେ, ତାର ବାହାରେ ବି ବିଜୁ ଜନତା ଦଲର ଅନେକ ପୁରଖା ନେତା, ବଡ଼ ବଡ଼ଖା ନେତା ମାନେ କହୁଛନ୍ ଯେ ବର୍ତ୍ତମାନର ଭାରତୀୟ ଜନତା ପାର୍ଟିର 9 ମାସର ସରକାର ଭିତରେ ଆଇନ ପରିସ୍ଥିତି ବିପର୍ଯ୍ୟସ୍ତ ହେଇଯାଇଛେ। ଆଇନ ବୋଲିକରି ଆର୍ କିଛି ଗୁଟେ ନାଇଁନ। ଇ କଥା ଯେନ୍ କହୁଛନ୍ ପ୍ରସନ୍ନ ବାବୁ ତଥା ବିଜୁ ଜନତା ଦଲର ପୁରଖା ନେତା, ବରିଷ୍ଠ ନେତା ମାନଙ୍କୁ ମୋର ଗୁଟେ ପ୍ରଶ୍ନ ରହୁଛେ। ଦିନର ଦୁଇପହରେ ବ୍ଲାଙ୍କ ପଏଣ୍ଟରେ ଯେତେବେଲକେ ତତ୍କାଳୀନ ମନ୍ତ୍ରୀ ନବ ଦାସକେ ଗୁଲି କରାଗଲା, ସେ ସମୟକେ ଆଇନ ପରିସ୍ଥିତି କେନ୍ତା ହେଇକରି ଥିଲା? ଯେତେବେଲକେ ହେଇ ପ୍ରସନ୍ନ ବାବୁ ପହଲା ଉତ୍ତର ରଖୁନ୍ ଯେ ଆମର ପଶ୍ଚିମ ଓଡ଼ିଶାର ଭଟଲି ନିର୍ବାଚନ ମଣ୍ଡଳୀର ଯେତେବେଲକେ ସୁଶାନ୍ତ ସିଂକେ ଟିକେଟ ଦିଆଗଲା, ଆର୍ ତାର ପରେ ପରେ ପରିବର୍ତ୍ତନ ହେଇଗଲା, ପ୍ରସନ୍ନ ଆଚାର୍ଯ୍ୟ ନାଁ ଚଢ଼ିଗଲା। ସେହି ସମୟରେ ମୋର ପ୍ରିୟ ଦର୍ଶକ ବନ୍ଧୁ, ସୁଶାନ୍ତ ସିଂ ଏପରି ଆଇନ ପରିସ୍ଥିତି ରଚନା କଲେ ଯେ ପ୍ରସନ୍ନ ଆଚାର୍ଯ୍ୟ ଯେ କୌଣସି ଗାଁକେ ଢୁକବା, ପଥର ମରା ଯାଉ, ଇ କଥା ବ୍ୟାପିଗଲା। ଖୁଦ୍ ପ୍ରସନ୍ନ ଆଚାର୍ଯ୍ୟର ଲୋକ ଗୁଟେକେ ସାଙ୍ଗେ ରଖିକରି ଭିଡିଓ ବନେଇକରି ପ୍ରସନ୍ନ ଆଚାର୍ଯ୍ୟ ନିକେ ପଠାଗଲା, ଆର୍ ପ୍ରସନ୍ନ ଆଚାର୍ଯ୍ୟକେ ଭଟଲି ନିର୍ବାଚନ ମଣ୍ଡଳୀ ଛାଡ଼ିକରି ରେଢ଼ାଖୋଲକେ ପଲାବାରକେ ପଡ଼ଲା। ସେ ସମୟକେ ଆଇନ ପରିସ୍ଥିତି କେନ୍ତା ଥିଲା, ଆପଣମାନେ ନିଜେ ନିଜକେ କହୁନ୍। ଆର୍ ବିଜୁ ଜନତା ଦଲ ତଥା ପ୍ରସନ୍ନ ଆଚାର୍ଯ୍ୟକେ ଇ କଥା କହେବାରଟା ଟିକେ ନାଇଁ ଫବବାର ମୋର ପ୍ରିୟ ଦର୍ଶକ ବନ୍ଧୁ। ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର ଅଖଣ୍ଡ ଓଡ଼ିଶାର 4.5 କୋଟି ଜନସାଧାରଣ, ମୋର ବଡ଼ ବଡ଼ଖା ମାନ୍ତା ଲୋକ, ମୋର ନବଯୁବକ ଭାଇ ବହେନ ମାନେ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ମୋର ନାନୀ ବହେନ ମାନେ, ଯେ ଦୟା କରି ହାତ ଯୋଡ଼ି କରି ବିନୀତ ପ୍ରାର୍ଥନା କରୁଛେଁ ମୁଇଁ ଆପଣମାନଙ୍କୁ, ଭିଡିଓକେ ଶେଷ ତକ୍ ଦେଖୁନ୍। ଆର୍ ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ, ଦୟା କରି ଲାଇକଟେ, ସେୟାରଟେ ଆର୍ ସବସ୍କ୍ରାଇବଟେ ନିଶ୍ଚିତ କରବେ। ଆମର ଉତ୍ସାହ ବି ବଢ଼ବା, ବହୁତ ରିସ୍କ ନେଇକରି ଆମେ ଭିଡିଓ ବନଉଛୁଁ। ଇମାନେ ଯେ ନହକିରିଆ ଲୋକ ଆନ୍, ଇମାନେ କାଣା ଛାଡ଼ି ନେବେ କାଁ ଆମକୁ? ପ୍ରସନ୍ନ ଆଚାର୍ଯ୍ୟ ବାବୁକେ ଆର୍ ବିଜୁ ଜନତା ଦଲକେ ମୁଇଁ ସୂଚେଇ ନେବାରକେ ଚାହୁଁଛେଁ। ଗୁଟେ ନବଯୁବା ଟୁକେଲ ଗୁଟେକେ, ମମିତା ମେହେରକେ ଯେତେବେଲକେ ରେପ କରି କରି କୁଟକୁଟା କରି କାଟି କରି ଗୁଟେ ଢୁଡାଟାକେ ପୁଡ଼ା ଗଲା, ଆଇନ ଶୃଙ୍ଖଳା ପରିସ୍ଥିତି ବିଜୁ ଜନତା ଦଲର ବେଲକେ କେନ୍ତା ଥିଲା, ସେ ସମୟକେ ମୁହଁ ଖୁଲିଛ କେଁ? ତୁମର ନେତା ପ୍ରତାପ ଜେନାକେ ଯେତେବେଲକେ 302 ଲାଗଲା, ଡବଲ ମର୍ଡର କରଲେ ନିଜେ ସଂଶ୍ଳିଷ୍ଟ ହେଇକରି, ସେ ସମୟକେ କେତେବେଲେ ମୁହଁ ଖୁଲିଛ କେଁ ଯେ ଆଇନ ଶୃଙ୍ଖଳା ପରିସ୍ଥିତି କେନ୍ତା ଅଛେ, ଆଇନ ତାର ବାଟେ ଯିବା? ଇଟା ବିଜୁ ଜନତା ଦଲର ନାରା ଥିଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ଲଜ୍ଜା ଲାଗବାର କଥା, ଦିହି ଭିତରେ ଯଦି ଲାଜ ସରମ ଅଛେ, ମକରା ସୂତାଟେ ଧରିକରି ମକରା ଜାଲେ ଉଚକି ହେଇଯିବାର କଥା ବିଜୁ ଜନତା ଦଲର ପୁରଖା ନେତା ମାନେ, ଯେନ୍ ମାନେ କହୁଛ ଆଜକା ଆଇନ ଶୃଙ୍ଖଳା ପରିସ୍ଥିତି ବିପର୍ଯ୍ୟସ୍ତ ଅଛେ ବୋଲିକରି। ଯେତେବେଲକେ ଦିନର ଦୁଇପହରେ ଥାନା ଭଙ୍ଗାଗଲା କୁଟକୁଟା ଛାନୁ, ଆର୍ ଏସପି ତ ବର୍ତ୍ତମାନ କାର୍ଯ୍ୟରତ ବରଗଡ଼ ଜିଲ୍ଲାର ଏସପି ମେଛାକେ ମୁରୁଥିଲେ ମିଡିଆ ବାଇଟ ସାମନାରେ, ସେ ସମୟକେ ଆଇନ ତାର ବାଟେ ଯାଉଥିଲା, ଆଇନ ତାର ବାଟେ ଯାଉଥିଲା। ଆପଣମାନେ ଯେତ୍କି ଜାନିଛନ୍ ମିଡିଆ ସାମନାକେ ଏଇଛେ ଲୋକ ଦମ କରିକରି ଟିଭି ଭିଡିଓରେ ଦେଖେଇଛନ୍, ହେତ୍କି ଜାନବାରଟା ବଡ଼ କଥା ନୁହେସେ। ଯେତେବେଲକେ ସୁଶାନ୍ତ ସିଂ ଯାଇକରି ଭଟଲି ଥାନାନୁ ଗୁଟେ କନେଷ୍ଟବଲ ଗୁଟେକେ ପିଟଲେ, ଗୁଟେ ମାସ ତକ୍ ଥାନା ବନ୍ଦ ହେଇଯାଇଥିଲା। କେହି ଷ୍ଟାଫ ବି ଆସିକରି ସେ ଜାଗାରେ କାମ କରବାର ଦମ ନାଇଁ କରୁଥେ, ଆଇନ ତାର ବାଟେ ଯାଉଥିଲା। ଯେନ୍ ସମୟକେ ଦିନର ଦୁଇପହରେ ଆସିକରି ସୁବ୍ରତ ସିଂ ମୋର୍ ଘରେ ତାଲା ମାରଲେ, କମିଶନରନୁ ନେଇକରି 5T cell ତକ୍ ଫୋନ କରିଥିଲି ମୁଇଁ। ମନ୍ତ୍ରୀ ଏମଏଲଏ ମାନଙ୍କର କଥା ଇନୁ ଶୁନା ନାଇଁ ଯାଏ ବୋଇଲେ, ମୋର୍ ପାଖେ ବର୍ତ୍ତମାନ ବି ରେକର୍ଡିଂ ମହଜୁଦ ଅଛେ। ଆଇନ ତାର ବାଟେ ଯାଉଥିଲା ପ୍ରସନ୍ନ ବାବୁ। ଯେତେବେଲକେ ପଞ୍ଚାୟତ ଇଲେକସନ ହଉଥିଲା, ତାକର ସମର୍ଥିତ ଲୋକ ନମିନେସନ ଫିଲଅପ କରୁଥିଲେ, ବାକି ଲୋକକୁ ବାଟେ ଅଟକେଇ କରି ପିଟାନ ଦିଆ ଯାଉଥିଲା, ଆଇନ ତାର ବାଟେ ଯାଉଥିଲା। ଯେତେବେଲକେ ଭଟଲି ପାଖେ ଯେନ୍ ଆମର ଜିଲ୍ଲା ପରିଷଦ ଗୁଟେକେ ଦିନର ଦୁଇପହରେ ଅପହରଣ କରି କରି ବନ୍ଧୁକ ମୁନରେ ତାହାକେ ୱିଡ୍ର କରାଗଲା, ଆଇନ ତାର ବାଟେ ଯାଉଥିଲା। ବିଜୁ ଜନତା ଦଲର ସମୟକେ କେତେ କେତେ ମା ଭଉଣୀ ମାନଙ୍କର ଉପରେ ଅତ୍ୟାଚାର ହେଇଛେ। ରୁଚିକା ବେବିନାନୁ ନେଇକରି ଯାହା ଟିଭିକେ ଲୋକଲୋଚନକେ ଆଇଛେ ତ ଆପଣ ମାନେ ଜାନିଛନ୍। ଯେ ନିଜେ ନିଜକେ ରଜା ଘରର ତଥାକଥିତ ଚାଣକ୍ୟ ବୋଲିକରି ପ୍ରସନ୍ନ ବାବୁ କହି ହଉଛନ୍, ଖଟେ ଶୋଇଲା ବେଲକେ, ଉନ୍ନା ଉଡଲା ବେଲକେ ଥରେ ବିଚାର କରବେ ଯେ ପ୍ରତ୍ୟେକ ଥାନାର ଆଇଆଇସି ତଥା ଏସପି, ଆଇଜି, କମିଶନରକେ ରଖେଲ ସଜେଇଥିଲା ବିଜୁ ଜନତା ଦଲ। ଆର୍ ନିଜେ କହୁଥିଲେ ଆଇନ ତାର ବାଟେ ଯାଉଛେ। ସହଲା ଥାନାରେ ଖୁଦ୍ ମୋର ଆଖି ଦେଖିଛେ ମୁଇଁ, ଗୁଟେ ଏନଏସଏ କ୍ୟାଣ୍ଡିଡେଟଟେ ଆସିକରି ସିସିଟିଭି ଫୁଟେଜର ଆଗକେ ବେଟେନ ଧରିକରି ସାଧାରଣ ନାଗରିକ ମାନକୁ ପିଟା ହଉଥିଲା। ତତ୍କାଳୀନ ଆଇଆଇସି ନିର୍ମଳ ମହାପାତ୍ର କାର୍ଯ୍ୟରତ ଥିଲେ, ଆର୍ ଗୁଟେ ଗୁଟେ ପୁଲିସ ବାହାରି କରି ଭଟାକେ ପଲାତେଲ ଯାଉଥିଲେ। ସେ ସମୟାକେ ଆଇନ ଶୃଙ୍ଖଳା କାଣା ବିପର୍ଯ୍ୟସ୍ତ ନାଇଁ ଥାଇ କେଁ? ଆଇନ ଶୃଙ୍ଖଳା କାଣା ବିପର୍ଯ୍ୟସ୍ତ ନାଇଁ ଥାଇ କେଁ? ଏତକି ଦିନ ତକ୍ ନବ ଦାସକେ କିଏ ମାରଲା, ତାର କାରଣ ଖୋଜା ନୁହେଁ, ଜନା ନୁହେଁ ପଡ଼େ ତାଲ, ଆଇନ ତାର ବାଟେ ଯାଉଥିଲା। ଯେନ୍ ନବୀନ ପଟ୍ଟନାୟକ ବିଧାନସଭା ଭିତରେ ଏଫବିଆଇ ତଦନ୍ତ ହେବା ବୋଲିକରି କହୁଥିଲେ, କାହିଁ ଗଲା ସେ ଏଫବିଆଇ? I crime branch କେନ୍ ପ୍ରକାର ତଦନ୍ତ ରିପୋର୍ଟ ଦେଲା? ଆଇନ ତାର ବାଟେ ଯାଉଥିଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ବାଏଲ ଚାଲାଣନୁ ନେଇକରି ବନ୍ଧ ମାନକେ, କଟା ମାନକେ ବୋମା ପକାବାର ତକ୍ ଟୋଟାଲ ଠିକା କାମ, ଗୁହାଲ ମାନକର ପ୍ରୋଜେକ୍ଟ ନେଇକରି ଲୁଟବାର ତକ୍, ଗଛ ଜଗାନୁ ଲୁଟବାର ତକ୍, ଇନ୍ଦିରା ଆବାସ ମାନକେ 10-10 ହଜାର ଟଙ୍କା ଲାଞ୍ଚ ନେବାର ତକ୍, ଇ ପ୍ରକାର ସିଷ୍ଟମଟେ ଚଲୁଥିଲା ବିଜୁ ଜନତା ଦଲର ସମୟକେ। ଯେ ମୁହଁ ଖୁଲ୍ଲା ମୁହଁ ଉଠାବାର କାହାର ତାକତ ନାଇଁ ଥେ, ସୋସିଆଲ ମିଡିଆରେ କହେବାରଟା ତ ଛାଡୁନ୍। କିଏ ଗୁଟେ ଯଦି ଆଲମାଲ ସାହସ ଦେଖିକରି ଭିଡିଓଟେ ବନେଇ ବି ନଉଥିଲା, ତାର ନିକେ କନସାର୍ନ ଏମଏଲଏ ମାନକର ଫୋନ ପଲେଇ ଯାଉଥିଲା, ଯେନ୍ଟା କି ଅନେକ ଉଦାହରଣ ମୋର ପାଖେ ମହଜୁଦ ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, କେନ୍ ପ୍ରକାରର ଅତ୍ୟାଚାର ନାଇଁ କରି ଥାନା ଭିତର ମାନକେ ଯାଇକରି ଏସପି ମାନକୁ ହାତେ ହବଲଉଥିବାର ଭିଡିଓ ମାନେ, ପ୍ରମାଣ ମାନେ ମଧ୍ୟ ଆମର ପାଖେ ମହଜୁଦ ଅଛେ। ସେ ସମୟକେ କେନ୍ତା ମୁହଁ ନାଇଁ ଖୁଲୁଥେ ଯେ ଆଇନ ତାର ବାଟେ ଯିବା ବୋଲିକରି? ସେ ସମୟକେ କାହିଁ ନାଇଁ କହୁଥେ ଯେ ଆଇନ ଶୃଙ୍ଖଳା ପରିସ୍ଥିତି ବିପର୍ଯ୍ୟସ୍ତ ଅଛେ ବୋଲିକରି? 9ଟା ମାସ ହେଇଛେ ସରକାର ବନାବାର, 9ଟା ମାସର ସରକାର, ଆମେ ଇ କଥା ନାଇଁ କହେବାର, ଅନ୍ୟାୟକେ ସମର୍ଥନ କେଭେ ନାଇଁ ଦଉ। ଆଇନ ତାର ବାଟେ ଯାଉ, କୌଣସି ପଲିଟିକାଲ ପ୍ରେସରାଇଜ କରା ନାଇଁ ଯାଉ, ରାଜନୈତିକ ଚାପରେ ପୋଲିସ ଡିପାର୍ଟମେଣ୍ଟକେ ରଖା ନାଇଁ ଯାଉ, ଆର୍ ରାଜନୀତିଆ ମାନକର ରଖେଲ ସଜା ନାଇଁ ଯାଉ ପୋଲିସ ଡିପାର୍ଟମେଣ୍ଟକେ। କିନ୍ତୁ ବିଜୁ ଜନତା ଦଲକେ ଇ କଥା କହେବାରଟା ନାଇଁ ଫବବାର। ଆରେ 10-10 ବରଷ ତକ୍ ଭଟଲି ନିର୍ବାଚନ ମଣ୍ଡଳୀ ସୋହେଲା ବ୍ଲକ ଅନ୍ତର୍ଗତ ସିରଗିଡ଼ା ଗ୍ରାମ ପଞ୍ଚାୟତ ବିଶିପାଲି ଗାଁରେ 10-10 ବରଷ ତକ୍ ଗୋରୁ ବେପାର ଚାଲୁଥିଲା, ଯେନ୍ଟା କି ଭାଇ ଥିଲା ମୁଖିଆ ଆର୍ ଦଦା ଆସିକରି ପିଟୁଥିଲା। ଟିଭି ବକ୍ସାରେ, ପେପରରେ ବି ଆପଣମାନେ ଦେଖି ସାରିଛନ୍। ଗୋରୁ ବେପାରର ପଇସା ନେବାରକେ ବି ବିଜୁ ଜନତା ଦଲର ନେତା ମାନେ ପଛଘୁଞ୍ଚା ନାଇଁ ଦଉତେ। ହିନ୍ଦୁ ସଂସ୍କୃତିର ଲୋକ ବୋଲବାରକେ ତମକୁ ଟିକେ ସରମ ଲାଗବାର କଥା, ଲାଜ ଲାଗବାର କଥା ଦିହେଁ। ମାନବିକତା ନାଇଁ ଥିବାର ଲୋକମାନେ ରହିଗଲ ତମେ। ମୁଇଁ ଇ କଥା ସୂଚନା ଦେବାରକେ ଚାହୁଁଛେଁ ମୋର ପ୍ରିୟ ଦର୍ଶକ ବନ୍ଧୁ, ନେତା ହଉ କି ଜନତା ହଉ କି ଚାକରିଆ ହଉ, ବିଡିଓ, ଏସଡିଓ, କଲେକ୍ଟରନୁ ଥାନା ବାବୁ ତକ୍, ଯେନ୍ ଦିନେ ଶରୀରକେ ଗର୍ବ ଢୁକିଗଲା, ହେ ଦିନେ ଉଲ୍ଟା ଦିନ ଗନ୍ତି ହେସି ଗୁଟେ ମନୁଷର, ସେଟା ଏମଏଲଏ ହଉ, ମନ୍ତ୍ରୀ ହଉ କି ମୁଖ୍ୟମନ୍ତ୍ରୀ, ଚାହେ ପ୍ରଧାନମନ୍ତ୍ରୀ ତକ୍ ହଉ। 24 ବର୍ଷର ଶାସନ କାଳ ଭିତରେ କେନ୍ ପ୍ରକାରର ପୋଲିସ ଡିପାର୍ଟମେଣ୍ଟକେ ନିଜେ ରଖେଲ ସଜେଇ କରି ରଖିଥିଲ, ନିଜେ ଟିକେ ମନ ଭିତରେ ହରଣ ଗୁଣନ କରି କରି ପବ୍ଲିକ ସାମନାରେ ତଥ୍ୟ ରଖ। କାଁ କରି ଶାସ୍ତ୍ର ଲିଖିଛେ, ମା ଜାନସି ବାପ, ଆର୍ ମନ ଜାନସି ପାପ। ତମର ମନ ଜାନୁଥିବା କେତେ କେତେ ପାପ ତମେ କରିଛ, କେତେ କେତେ ଖଣି ଖାଦାନ ଲୁଟିଛ, କେତେ କେତେ ମା ବହେନ ମାନଙ୍କର ଉପରେ ଅତ୍ୟାଚାର କରିଛ। ଆର୍ କିହେ ବାକି ନାଇଁ ଥିତେ, ଇ 5 ବରଷ ଯଦି ସରକାର ପଲେଇ ଯାଇଥିତା, ବହୁତ ଲୋକ ଇମାନେ ଶେଷକେ ଲେଡିଜ ମାନଙ୍କର ବି ଧନ୍ଦା କରି କରି କଲକତା ସୁନା କାଠିନୁ ବିକି ନେଇଥିତେ। ଇ ପ୍ରକାରର ଇ ତାକର ଆଚରଣ ବୁଦ୍ଧି ଜ୍ଞାନ ଥିଲା, ଧରାକେ ସରା ବାଗିର ଇମାନେ ମାନୁଥିଲେ। ଇମାନେ ମନୁଷକେ ମନୁଷ ନାଇଁ ବୋଲତେ, ବୁଢା ବୁଢା ଲୋକକୁ ସଭା ଭିତରେ ପିଟୁଥିଲେ। ଇମାନେ ଦିନର ଦୁଇପହରେ ତାକର ବିରୋଧରେ ଯିଏ ଗଲା, ବାକି ଲୋକକୁ ଇମାନେ ଇଂରେଜ ଜାନ ବୋଲିକରି କହୁଥିଲେ, ଆର୍ ଭାରତୀୟ ଜନତା ପାର୍ଟି ତଥା କଂଗ୍ରେସର ଲୋକକୁ କୁଦେଇ କୁଦେଇ ପିଟାବାର ଉଦାହରଣ ଅଛେ ବିଜୁ ଜନତା ଦଲର ପିରିୟଡକେ। ଅଖଣ୍ଡ ଓଡ଼ିଶାରେ ଯେତ୍କି ଗୁଣ୍ଡାଗର୍ଦି ହେଇଛେ ତ ହେଇଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଭଟଲି ନିର୍ବାଚନ ମଣ୍ଡଳୀ ତଥା ସୋହେଲା ବ୍ଲକରେ ଅତିରୁ ଇତି ଗୁଣ୍ଡାଗର୍ଦି ହେଇଛେ, ଅତିରୁ ଇତି ଗୁଣ୍ଡାଗର୍ଦି ହେଇଛେ ଯେ ବ୍ଲକ ମାରବାର ବି କାହାରିର ସାହସ ନାଇଁ ଥେ, ଦୁସରା ଲୋକ ନମିନେସନ ଫିଲଅପ କରବାର କାହାରିର ସାହସ ନାଇଁ ଥେ। ଯାହାକେ ଚାହୁଁଥିଲେ ଏମଏଲଏ, ଯାହାକେ ଚାହୁଁଥିଲେ ଇମାନେ ଯେ ବ୍ଲକରେ ଯାଇକରି ତାହାକୁ ଚେୟାରମ୍ୟାନ ବନଉଥିଲେ, ଯାହାକେ ଚାହୁଁଥିଲେ ସରପଞ୍ଚ ବନଉଥିଲେ, ବାକି ଲୋକର ତାକତ ହିଁ ନାଇଁ ଥେ। ପ୍ରସନ୍ନ ବାବୁ, ଆପଣଙ୍କର ମୁହଁକେ ଟିକେ ନାଇଁ ଫବବାର, ଯେହେତୁ ଆପଣ ଜଣେ ଅଭିଜ୍ଞତା ନେତା ଆନ୍, ବହୁତ ଦିନର ରାଜନୀତି ଯେହେତୁ କରୁଛନ୍, ଇ କଥା ନାଇଁ ଫବବାର ଯେ ଭାରତୀୟ ଜନତା ପାର୍ଟିର ସମୟରେ ଆଇନ ଶୃଙ୍ଖଳା ପରିସ୍ଥିତି ବିପର୍ଯ୍ୟସ୍ତ ଅଛେ। ନିଜେ ନିଜକେ କହବାର ଆଗରୁ ପହଲା ଦର୍ପଣ ଦେଖି ଦେଖୁନ୍ କେନ୍ତା ଦିଶୁଛେ ବୋଲିକରି, ତାପରେ ଦୁସରା ଲୋକକୁ ବାନିବେ। ନିଜେ ନିଜକେ ଯେ କାଚର ମହଲ ବନେଇଥିସି, ସେ ଦୁସରା ଲୋକର ଘରକେ ପଥର ନାଇଁ ଫିକେ। ପ୍ରସନ୍ନ ବାବୁ, ଇ କଥା ପଏଣ୍ଟ କରିଥନ୍, ଇ କଥା ପଏଣ୍ଟ କରିଥନ୍ ଯେ ଆପଣ ଏସପି ମାନଙ୍କୁ, ଆଇଆଇସି ମାନଙ୍କୁ କେନ୍ ପ୍ରକାରର ବ୍ୟବହାର ପ୍ରଦର୍ଶନ କରୁଥିଲେ, ଆମର ପାଖେ ପ୍ରମାଣ ଅଛେ, ମହଜୁଦ ଅଛେ ଆମର ପ୍ରମାଣ। ସେଇ ଲୋକ କହୁଛେ, ସେଇ ବିଜୁ ଜନତା ଦଲ କହୁଛେ ଯେ ବାହାରୁ ଗୁଟେ ଭଠାନୁ ଡାକି ଆନିକରି ତାମିଲନାଡୁନୁ, ଓଡ଼ିଶାରେ ତମେ ନାଇଁ ପାଇଲ ଲୋକ ଯେ ତାମିଲନାଡୁନୁ ଡାକି ଆନିକରି ଆମର ଇନି ନେତା ମନ୍ତ୍ରୀକୁ ଟେଣ୍ଟ ସଜେଇ ବଏଲ, ବୁଚକା ବହେଇ ବଏଲ, ଟ୍ରାଫିକ ପୋଲିସର ରୋଲ କଲେ ଆମର ଏମଏଲଏ ମନ୍ତ୍ରୀ ମାନେ, ତତ୍କାଳୀନ ମନ୍ତ୍ରୀ ମାନେ ବିଜୁ ଜନତା ଦଲର ପିରିୟଡକେ। ସେ ସମୟକେ ଆଇନ ପରିସ୍ଥିତିଟା ବିପର୍ଯ୍ୟସ୍ତ ନାଇଁ ଥାଇ କେଁ? ସେ ସମୟକେ ଭଲ ଲାଗୁଥିଲା କେଁ? ଆର୍ ଇହାଦେ ଯେତେବେଲକେ ବିରୋଧୀ ଦଲର ଆସନରେ ବସବାରକେ ପଡଲା, ବିଜୁ ଜନତା ଦଲ ବରଦାସ୍ତ କରି ନାଇଁ ପାରବାର। ଓଡ଼ିଶା ତମର ବାପର ଜାଗିର ନୁହେସେ। ସବୁଦିନ ଲାଗି ବିଜୁ ଜନତା ଦଲ କାଣା ପଟ୍ଟା ପାଇଥିଲ କେଁ ଯେ ଆମର ରାଜନୀତି ଚଲୁଥିବା ଓଡ଼ିଶାରେ? ପବ୍ଲିକ ସଚେତନ ହେଲେନ, ଜାଗୃତ ହେଲେନ, ମହିଳା ମା ମାନେ ସଶକ୍ତିକରଣ ହେଲେନ, ସେମାନେ ବି ଜାଗୃତ ହେଲେନ, ସତ୍ ଅସତ୍ ଭିତରେ ପାର୍ଥକ୍ୟ କାଣା ଜାନି ପାଇଲେନ। ପ୍ରସନ୍ନ ବାବୁ, ହେ ମିଡିଆ ବାଇଟ, ଲୋକଙ୍କର ଆଗକେ ମିଥ୍ୟା କହେବାରଟା ଟିକେ ବନ୍ଦ କରୁନ୍। ପବ୍ଲିକ ସବୁ ଜାନି ସାଇଲେନ। ଆଗକେ ଯେନ୍ତା କରି ମିଲିମିଶି କରି ଓଡ଼ିଶାର ବିକାଶ କରି ହେବା, ଯେତ୍କି ଲୁଟିଛ 24 ବରଷ ଭିତରେ, ସେଟାକେ କେନ୍ତା କରି ରିକଭରି କରି ହେବା, ଗାଁ ଗହଲି ପୁରପଲ୍ଲୀର କେନ୍ତା କରି ବିକାଶ ସାଧନ କରି ହେବା, ସେଥିର୍ ଲାଗି ବିରୋଧ ନାଇଁ କରି କରି ହାତେ ଗୁଡ଼େ ସହଯୋଗ କରବେ ବୋଲି କରି ମୁଇଁ ଆପଣମାନଙ୍କୁ ହାତ ଯୋଡ଼ି କରି ବିନୀତ ଅନୁରୋଧ କରୁଛେଁ। ଜୟ ଶ୍ରୀରାମ।